ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା ପଣ୍ଡା ଷ୍ଟୋର୍ ବ୍ଲଗ୍କେ ଆପଣଙ୍କୁ ସ୍ୱାଗତ କରୁଛେଁ। ଇଟା ହଉଛେ ସକାଲର୍ ଭିଡିଓ, ଯେନ୍ଟା କି ମୋର୍ ରନ୍ଧା ବଢ଼ା ସରିଯାଇଥିଲାନ। ଆଉ ଇଟା ଆମର୍ ଗାଁକେ ନିକେ ସେ ସରଫ, ସାବୁନ୍ ଯେନ୍ଟା ଇଟା ସାଇକେଲରେ ଯେନ୍ ବିକି ଆନସନ୍ ନିକେ, ହେନ୍ତାଟି ହେଟା ଆନିଥିଲେ। ତ ହେଟା ମାନେ ତ ନାଇଁ ରଖି, କିଛି ହଲ୍ଦି ହୁଲ୍ଦା, ମିର୍ଚା ଗୁଣ୍ଡ, ଯାହା ମସଲା ଗୁଣ୍ଡ ସବୁ ଆନିଥିଲେ। ତ ହେଟା ମୁଇଁ ମିଲମିକର୍ ଆନଲି, ବହୁତ ଭଲ୍ଟା, ଫ୍ରେଶଟା ଦେଖିକରି। ତ ମିଲମିକର୍ ବହୁତ ଦିନୁ ନାଇଁ ରାନ୍ଧବାର୍ ତେଲ୍ ବୋଇଲି ଆଜି ନିକେ ହେଟା ଆନୁଥିଲି। ତ ତାପରେ ଆନି ସାରଲା ପରେ ନିକେ ରନ୍ଧା ବଢ଼ା ତ ମୁଇଁ ସରିଗଲା, କିଛି ଆର୍ ରନ୍ଧା ବଢ଼ାର ସେୟାର ନାଇଁ କରି ଆପଣମାନଙ୍କର ସାଙ୍ଗେ। ତ ଚାଲୁନ୍ ଆଜି ମଡ଼ା ବନାମା, ଯେନ୍ଟା କି ସୁଜିର। ଇଟା ଅଙ୍ଗନବାଡ଼ି ଯେନ୍ ସୁଜି ଯେନ୍ ହଲୁଆ କରବାର୍ ଲାଗି ଯେନ୍ ଛୁଆମାନକୁ ନି ଦେସନ୍ କେଁ, ଇଟା ତ ଆମର୍ ଛୁଆମାନେ ପାଇଥିଲେ, ତ ସେଥିରର୍ ଲାଗି। ତ ବୋଇଲେ କି ଛୁଆମାନକୁ ଦଉଛନ୍ କି ନି, ଆମର୍ ଝିଅମାନକୁ ଏବେ କିଶୋରୀ ଯୋଜନାରେ ଯେନ୍, ବୋଇଲେ ଇଟା ଦେଇଥିଲେ ଯେ ନିକେ ଇଟାକେ ଆମେ ବନଉଛୁଁ। ଆଉ ସୁଜି ଏତେ ସଫ୍ଟ ଆଉ ସୁନ୍ଦର ହେଇଛେ ନି କନ, ଆର୍ ଯେତେ ପିସବେ ନିକେ ମଡ଼ା ସେତେ ଚିକନ୍ ହେଇକରି ଗୋଲ୍ ଗୋଲ୍ ହେଇ ରସଗୁଲ୍ଲା ବାଗିନ୍ ହେସି। ତ ଇଟା ନଡ଼ିଆ ବହୁତଟେ ଅଗଲି ଯାଇଥିଲା, ତ ବୋଇଲେ ଇଟା ମଡ଼ା ଟିକେ କରସି ବୋଇଲି। ତ ଇଟା ନିକେ ଦୁଇ ଖୁରି ପାଏନ୍ରେ ଆମେ ଖୁରେ ସୁଜି, ତାମାନେ ଯେନ୍ କେଜେ ଯେନ୍ ଥିସି ନି କି, ଅଧା କେଜି ଯେନ୍ ସେ ପେକେଟ୍ରେ, ହେତେରେ ନିକେ ସେତେ ପାଏନ୍ ଏକା ଦିଆ ହେଇଛେ, ଡବଲ୍ ଦିଆ ହେଇଛେ। ତ ଏନ୍ତା କରି ଯତନି କରି କରି ନିକେ ପୁରା ଥଣ୍ଡା ହେଲା ପରେ ଇନ ନିକେ ଇ ଯେନ୍ ଆମର୍ କିଚେନ୍ ଫର୍ସ ନ ନିକେ ବଢ଼ିଆ ହେସି। ପୁରା ସଫା କରିଦେବେ ଆଉ ତେଲ୍ ଟିକେ ଦେଇକରି ନିକେ ପୁରା ହେନ ଟିକେ ଥଣ୍ଡା ହେଇଗଲା ପରେ ହାତେ ବହୁତଟେ ପୁରା ଦଲବେ ଯେ ଦଲବେ, ପୁରା ଚିଟକି ଦେବେ ବୋଇଲେ ନିକେ ବହୁତ ବଢ଼ିଆ ହେସି। ତ ହେଟା ଅଧା ମଡ଼ା ଗଢ଼ିଥିଲେ ନ, ଝୁନୁ ଆସିଥିଲେ ଯେ ମୁଇଁ କାଣା ଗୁଟେ କରୁ ବୋଇଲେ ହିଆଡ଼େ ଯାଇଥିଲି ବେଲକେ ସେ ଗଢ଼ୁଥିଲେ, ନାନୀ ଯତନି କରିଦେଲେ। ଯତନି କରବାରଟା ଦେମି ବୋଲିଥିଲି ବୋଇଲେ ନିକେ ସେଟା, ତାମାନେ ନାନୀ ସୋର୍ ନି କରି ଆର୍ ଯେ ନିକେ ଯତନିକେ କରିଦେଇଥିଲେ ନା। ତ ଯତନି ହେନ୍ତା କରି କରବେ ଏକା। ସୁଜେ, ଯଦି ଖୁରେ ସୁଜି ନେବେ ବୋଇଲେ ଦୁଇ ଖୁରି ପାଏନ୍ ଦେବେ, ଗିଲାସେ ନେବେ ବୋଇଲେ 2 ଗିଲାସ ପାଏନ୍ ଦେବେ, ହେନ୍ତା ମାପରେ କରବେ। ତ ଏଥିରେ ମସଲା ବି ଦେଇ ପାରବେ, ଇଲାଚି, ଲବଙ୍ଗ, ତାପରେ ସେ ଯେନ୍ ଗୋଟମରିଚ, ଆଉ ସବୁକେ ନିକେ ଲବଙ୍ଗକେ କୁଟିଦେବେ, ପାନ୍ ମୁହୁରି ଟିକେ ଦେଇଦେବେ, ଆଉ କୁଟି କରି ନିକେ ଏଇଟା ମସଲା ବନେଇ କରି ବି ଦେଇ ପାରବେ। ତ ହେନ୍ତା କରି ଦେଲେ ବି ହେସି। ତ ସୁନ୍ଦର ପୁରା ଧଳା ଦିଶୁଛେ, ଆର୍ କେଡ଼େ ସଫା ହେଇକରି ବଢ଼ିଆ ହେଇକରି ପୁରା ମଡ଼ା ହେଇଛେ। ଆର୍ ଇ ଯତନିକେ ଯେତେ ନିକେ ପୁରା ସଫ୍ଟ ହେଇଥିବା ନିକେ, ସେତେ ଯେତେ ଦଲବେ ଆର୍ ଚିଟକିବେ ନିକେ, ସେତେ ବହୁତ ବଢ଼ିଆ ହେସି। ତ ଏନ୍ତା କରି ଗଢ଼ି ଦେଲୁ ମଡ଼ାକେ। ତାପରେ ପିଠା ବି ଏଟା ଅଧା କରିଦେଇଛୁଁ ଯେ ପିଠାକେ ଆଗ ଛାନିଦେମୁ, ତାପରେ ଏଟା ମଡ଼ା ଛାନମୁ ତାରପରେ ସବୁକେ। ତ ଆପଣମାନଙ୍କୁ ଯଦି ଇ ଭିଡିଓ କେନ୍ତା ଲାଗ୍ବା ଯେ କମେଣ୍ଟ କରିକରି କହେବେ। ମୁଇଁ ଏନ୍ତା ଗୁଟେ ଗୁଟେ ରେସିପି ଆପଣମାନଙ୍କୁ ଦେଇତେଲ୍ ଯିମି, ବତାତେଲ୍ ଯିମି। ତ ସମସ୍ତେ ସବୁ ବନଉଛନ୍, ବାକି କାର୍ ବାଗିନ୍ କାର୍ଟା ଅଲଗା ଅଲଗା, ବହୁତ ଅଲଗା ହେସି। କିଏ କେନ୍ତା କରି ରାନ୍ଧସି, କିଏ କେନ୍ତା କରି ମଡ଼ା ବନାସି, ହେନ୍ତା ବହୁତ କିଛି ତଫାତ୍ ଅଛେ। ବାକି ଗୁଟେ ଜିନିଷ୍କେ ଆମେ ସମସ୍ତେ କରୁଛୁଁ, ସବୁ ସୁଜି ପିଠା ସମସ୍ତେ କରୁଛୁଁ, ଚାଉଲ୍ ପିଠା ବି କରୁଛୁଁ, ଇଟିଲି ବି କରୁଛୁଁ, ତାପରେ ବରା ବି କରୁଛୁଁ। ସବୁ ଜିନିଷ୍ ସମସ୍ତେ କିଏ ଆର୍ କାର୍ ଘରେ ନି ଖାଏବାର୍ କେଁ ବନଉଛନ୍। ବାକି କାର୍ଟା କେନ୍ତା ହେସି, ବହୁତ ଅଲଗା ଅଲଗା ଡିଫରେଣ୍ଟ ହେସି ସବକର୍ଟା ମାନେ। ତ ହେନ୍ତା ମଡ଼ା ବି ବହୁତ ବଢ଼ିଆ ହେଇଥିଲା, ସୁନ୍ଦର ହେଇଥିଲା, ଏନ୍ତା କରି ବନାବେ। ଆଉ ଯେ ଏବେ ଗୁଟେ ଗୁଟେ ରେସିପି ଦେମି, ଆପଣମାନେ ବି ଶିଖିବେ, ଆର୍ ମୋର୍ ବି ଏକ୍ସପିରିଏନ୍ସ ରହିଯିବା। କାଁ ହେଲା ଯେ କହୁନ୍ ତ, ବହୁତ ଦିନ ହେଲାନ ମୁଇଁ ଇଟା ରେସିପି ମାନେ ନି ବି ଦେବା, ତ ସେଥିରର୍ ଲାଗି। ତ ଦେଖୁନ୍, ପୁରା ସ୍ପେସିଆଲ୍ ହେଇଛେ ମଡ଼ା, ଆଉ ବଢ଼ିଆ ଟେଷ୍ଟି ବି ହେଇଥିଲା, ପୁରା ସଫ୍ଟ ସଫ୍ଟ ବି ହେଇଥିଲା, ଆଉ ପୁରା ରସଗୁଲ୍ଲା ବାଗିନ୍ ହେଇଥିଲା ପୁରା ମଡ଼ା। ତ ମତେ କମେଣ୍ଟ କରିକରି କହେବେ, ଇ ମଡ଼ା ରେସିପି ଆପଣମାନଙ୍କୁ କେନ୍ତା ଲାଗଲା ଯେ।